Hello friends, good evening. ଆଉ ମୁଇଁ କହିଥିଲି ଆଗରୁ ଯେ ପୂଜାରୁ ଆସ୍ଲା ପରେ ଫେର୍ ମୁଇଁ ଗୁଟେ ନେକ୍ସଟ ବ୍ଲଗ୍ ଦେଖାମି, ଯେନ୍ତିକି ଅଏଁଲା ତେଲର ଭୁଜିରଟା। ତ ଇଟା ଦେଖୁନ୍, ଷ୍ଟାର୍ଟ ହେଇଗଲାନ, ଆମର୍ ରନ୍ଧାବଢ଼ା ଚାଲିଛେ ଆଉ ଅଏଁଲା ତେଲ ଭୁଜି। ତ ମୁଇଁ କହିଥିଲି ଆଗରୁ ଯେ ସକାଲର୍ ମାନେ ମୁଇଁ ଟାଇମ୍ ଟିକେ ଦେଇ ନି ପାରଲି, ହେଥିର୍ଲାଗି ତୁନ୍ ଶାଗ୍ କଟାକଟିର ଭିଡିଓଟା କରି ନି ପାରଲି କହି। ତ ଚାଲୁନ୍ ଦେଖମା କାଣା କାଣା ହେଇଗଲାନ ଇଟା। ଖିରି ଆଉ ଖଟା ହେଇଗଲାନ। ଇଟା ତରକାରୀ ଲାଗି ସବୁ ଚାଲିଛେ। ଆଉ ଇଟା ପୁଟଲ୍ କରୁଛନ୍, ମିକ୍ସ ତରକାରୀ ହେବା। ଆଉ ସବୁ ବର୍ଷ ଏନ୍ତା ମାନେ ଅଏଁଲା ତେଲ୍ ଦିନ ଭୁଜି ବହୁତ୍ ଭଲ୍ ଲାଗ୍ସି। କେନ୍ତା କରି ଇ ଦିନଟା ଆଏବା କହିକରି ସମସ୍ତଙ୍କର ଗୁଟେ ଟାଇମ୍ଟା ଗୁଟେ ବହୁତ୍ ଖୁସ୍ ଲାଗ୍ସି, ମାନେ କି ପୁରା ମେମୋରିଆଲ୍ ଡେ ଇଟା। ଆଉ କାର୍ତ୍ତିକ୍ ମାସର୍ ପୁରା ଇଟା ମାନେ ଅଏଁଲା ତେଲ୍ଟା ବହୁତ୍ ଭଲ୍ ଲାଗ୍ସି ଦିନଟା। ଆଉ ହେଇଗଲାନ, ଏଛେନ୍ ରନ୍ଧାବଢ଼ା ଆଉ ଟିକେ ଅଛେ, ଭାତ୍ ହେବା, ତରକାରୀ ହେଲେ ହେଲା। ତ ରନ୍ଧାବଢ଼ା ସରିଲା ପରେ ଫେର୍ ଏଛେନ୍ ପୂଜା ହେବା ଆଉ ଟିକେ। ତାପରେ ସତ୍ ପୂଜା ହେବା, ଅଏଁଲା ଗଛ୍ ତଲେ ପୂଜା କରବେ। ଆଉ ପୂଜା କରି ସାରିଲା ପରେ ଫେର୍ ଖାନା ପିନା ଷ୍ଟାର୍ଟ କର୍ମା। ତ ଫ୍ରେଣ୍ଡସ୍, ମୁଇଁ ଯାହା ବି ଭିଡିଓ କରିପାରମି, ଆପଣମାନଙ୍କର ସାଙ୍ଗେ ସେୟାର କରମି। ଆଉ ଇଟା ହଉଛେ ତରକାରୀ ଲାଗି ସବୁ ଧୁଆ ଧୁଇ ବି ଚାଲିଛେ। ଇଟା ପୁଟଲ୍ ସବୁ ସନ୍ତୁଲୁଛନ୍, ମିକ୍ସ ତରକାରୀ ହେବା। ତ ଚାଲୁନ୍, ଭିଡିଓଟା ମୁଇଁ ଆଗକେ କଣ୍ଟିନ୍ୟୁ କରୁଛେଁ, ଦେଖମା। ଆଉ ଦେଖି ସାରିଲା ପରେ କମେଣ୍ଟରେ ସିଓର ବତାବେ, ଆଉ ଲାଇକ୍ ସେୟାର କରବାର୍ ଲାଗି ବିଲକୁଲ ବି ନି ଭୁଲବେ। ଆଉ ପ୍ଲିଜ୍, ଯେନ୍ମାନେ ମୋର୍ ଚ୍ୟାନେଲ୍ରେ ନୂଆ ଅଛନ୍, ପ୍ଲିଜ୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ତାରପରେ ଇଟା ଭାତ୍ ବି ରେଡି ହେଇଗଲାନ। ଆଉ ଇଟା ଦେଖୁନ୍, ହଉଛେ ତରକାରୀ, ମିକ୍ସ ତରକାରୀ, ଆଉ ଦାଏଲ୍, ଖିରି, ତରକାରୀ ଆଉ ଖଟା, ଭାତ୍, ବସ୍ ଏତ୍କି। ଆଉ ହେଇଗଲା, ଏଛେନ୍ ପୂଜା ଷ୍ଟାର୍ଟ ହେଇଯିବା। ଚାଲୁନ୍ ଦେଖମା ପୂଜା ଟିକେ, ତାରପରେ ଫେର୍ ଖାନା ପିନା ଷ୍ଟାର୍ଟ। ତ ଫ୍ରେଣ୍ଡସ୍, ପୂଜାର ମୁଇଁ ଫୁଲ୍ ଭିଡିଓଟା ଦେଇ ନି ପାରଲି, ଲାଷ୍ଟକେ ଯାହା ପାଇଲି ମୁଇଁ ଏଡ୍ କରିଦେଇଛେଁ। ତ ଖାନା ପିନା ଇଟା ଷ୍ଟାର୍ଟ କରିଦେଲୁନ ଦେଖୁନ୍। ଚାଲୁନ୍, ଆଗକେ ଭିଡିଓଟା ମୁଇଁ କଣ୍ଟିନ୍ୟୁ କରୁଛେଁ। ଆଉ ଲେଡିଜ୍ ମାନେ ଆମେ ଭିତରେ ବସିଛୁଁ ଆମର୍ କଲ୍ୟାଣ ମଣ୍ଡପରେ, ଆଉ ଜେଣ୍ଟସ୍ ମାନେ ସମସ୍ତେ ବାହାରେ। ଆଉ ଫେର୍ ନା ଆମେ ଖାଇ ଖୁଆ ସାରିଲା ପରେ ଫେର୍ ମାନେ କେନ୍କେ ଦେଖେଇ ଯିମୁ, ସେଥିର୍ ଭିଡିଓଟା ମୁଇଁ ଆପଣମାନଙ୍କୁ ଜଷ୍ଟ ଝଲକ ଦେଖାମି। ତାରପରେ ଇଟା ଆମେ ଖାଇକରି ଆସ୍ଲୁ କି ଇଟା ରାଧାକୃଷ୍ଣ ମନ୍ଦିର ଆସିଗଲୁ। ଆଉ ଶ୍ରୀ ରାଧାକୃଷ୍ଣଙ୍କର ଦର୍ଶନ କର୍ମା। ପୁରା 5 ଦିନଟେ ସବୁଦିନ ବାହାର କରସନ୍। ତ ଫ୍ରେଣ୍ଡସ୍, ମୁଇଁ କେବେ ଭିଡିଓ ନି କରି, ଆଜି ଲାଷ୍ଟ ଦିନଟା ଭିଡିଓ କରୁଛେଁ ଆଉ ଆପଣଙ୍କର ସାଙ୍ଗେ ସେୟାର କରମି। ତ ଚାଲୁନ୍ ଦେଖମା, ଦର୍ଶନ କର୍ମା। ଆଉ।